ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଜି ହଉଛେ 2 ନମ୍ବର ଦିନ ଆମର୍ ଟ୍ରିପ୍‌ର। ତ ଆମେ ଇଟା ଏଛନି ଅଛୁଁ ବାଙ୍ଗାଲୋରର ହୋଟେଲରେ। ଇଟା ହଉଛେ ଆମର୍ ବାଙ୍ଗାଲୋରର ହୋଟେଲର ଛାତ ଉପରର ଭ୍ୟୁ। କେତେ ସୁନ୍ଦର ଲାଗୁଛେ। ସକାଲୁ ସକାଲୁ ଉଠିକରି ମୁଇଁ ଆପଣମାନଙ୍କର ଲାଗି ଭ୍ୟୁ କ୍ୟାପଚର କରବାର୍ ଲାଗି ଛାତ ଉପରକେ ଆସିଛେଁ। ବହୁତ ହି ସୁନ୍ଦର ଲାଗୁଛେ। ଆଉ ଇତାର ପରେ ଆମେ ରେଡ଼ି ହେଇକରି ଆମେ ଯିମୁ ଉଡୁପି ବୁଲବାର୍ ଲାଗି। ତ ଆମେ ରେଡ଼ି ହେଇକରି ବାହାରି ଗଲୁନ। ଏଛନି ଆଗକେ ଯାଇକରି ଆମେ ଗୁଟେ ଜାଗାରେ ବ୍ରେକଫାଷ୍ଟ କରମୁ, ତାପରେ ବ୍ରେକଫାଷ୍ଟ କଲା ପରେ ଆମେ ଉଡୁପି ଯିମୁ। ତ ଆମର୍ ସାଙ୍ଗେ ରହୁନ୍ ଆଉ ଉଡୁପି ଯିମା, ବହୁତ ଏନ୍ଜୟ କର୍ମା। ତା ସାଇଡ୍ ସାଇଡ୍ ରାସ୍ତାରେ ପୁରା ବହୁତ ସାରା ନଡ଼ିଆ ଗଛ ଅଛି, ବହୁତ ହି ବଢ଼ିଆ ଲାଗୁଛେ ଦେଖବାର୍ ଲାଗି। ତ ଆପଣମାନେ ବି ଭ୍ୟୁକେ ଏନ୍ଜୟ କରୁନ୍। ଆମେ ନାସ୍ତାରେ ଦୋସା, ମସାଲା ଦୋସା, ଦହିବଡ଼ା ଆଉ ରାୱା ଇଡଲି, ଆହୁରି ଅଲଗା ନର୍ମାଲ ଇଡଲି, ଆଉ ଇଟା ହଉଛେ ମ୍ୟାଙ୍ଗଲୋର ବନ୍, ଯେନ୍ଟା କି ମ୍ୟାଙ୍ଗଲୋରର ବହୁତ ହି ଫେମସ୍ ବନ୍ ଏ। ମାନେ ଆମେ ନର୍ମାଲି ବନ୍ କେନ୍ତା କି ବେକ୍ କରିକରି ଖାଇଛୁ, କିନ୍ତୁ ଇ ବନ୍ଟା ମାନେ ବହୁତ ହି କମ୍ ଅଏଲ୍‌ରେ ସେମାନେ ଫ୍ରାଏ କରିକରି ବନାସନ୍, ଗୋଟେ ଅଲଗା ଟାଇପ୍‌ର ବନ୍, ତ ବହୁତ ହି ଭଲ୍ ଲାଗ୍ସି। ଆଉ ଆମେ ଇଟା ଉଡୁପି ପହଞ୍ଚି ଗଲୁ। ଉଡୁପିରେ ଇଟା ଦେଖୁନ୍, ଉଡୁପିର ପୋର୍ଟ ଏ। ଇନେ ଉଡୁପି ପୋର୍ଟ ଲାଗି ବହୁତ ଫେମସ୍ ଏ। ଇନେ ବହୁତ ସାରା ମାଛ୍ ମାରସନ୍ ଆଉ ବହୁତ ବଡ଼ ବଡ଼ ସିପ୍ ମାନେ ଆସିକିରି ଇନେ ଷ୍ଟେ କରସନ୍। ତ ଇଟା ସବୁ ଉଡୁପିର ପୋର୍ଟ, କେତେ ସାରା ମାନେ ବୋଟ୍ ମାନେ ଲାଗିଛେ, ପତାକା ଲାଗିଛେ, ଦେଖୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ଆଜି ଆମେ ଉଡୁପିର ସେକେଣ୍ଡ ଦିନରେ ଅଛୁ ଆଉ ଆମେ ଆସିଛୁ ଇଟା ମାଲପେ ବିଚ୍ ବୁଲବାର୍ ଲାଗି। ଇଟା ହଉଛେ ତାର ପାର୍କିଂ ମାଲପେ ବିଚ୍‌ର। ଆଉ ମାଲପେ ବିଚ୍‌ରେ ଟିକେଟ୍ ହଉଛେ 40 ଟଙ୍କା। ଆଉ ମାଲପେ ବିଚ୍‌ରୁ ଆମେ ଯିମୁ ଏଛନି ସେଣ୍ଟ ମେରି ଆଇଲ୍ୟାଣ୍ଡ। ତ ସେଣ୍ଟ ମେରି ଆଇଲ୍ୟାଣ୍ଡକେ ଯିବାର୍ ଲାଗି ଆମକୁ ବୋଟିଂରେ ଯିବାର୍ ଲାଗି ପଡ଼ବା। ତ ବୋଟିଂ କରିକିରି ତ ଆମେ ଏଛନି ସେଟା ବୋଟ୍‌ରେ ଟିକେଟ୍ କରମୁ, ତାରପରେ ସେଣ୍ଟ ମେରି ଆଇଲ୍ୟାଣ୍ଡ ଯିମୁ। ଆଉ ଏଇଟା ତାର ପାର୍କିଂ ଏରିଆ ଏ, ପୁରା ବହୁତ ହି ବଡ଼ ଅଛେ। ଆଉ ତାର ଆଗକେ ଆପଣଙ୍କୁ ଦେଖାମି, ମାନେ ପୁରା ସେ ଫିଶିଂ ଏରିଆ ଅଛେ। ତ ଫିଶିଂ ଏରିଆ କ୍ରସ୍ କରିକିରି ଏତେ ସ୍ମେଲ୍ ଆସୁଥିଲା ସେଟା। ତ ସେ ଫିଶିଂ ଏରିଆ କ୍ରସ୍ କରିକିରି ଆସିଲୁ ଆମେ। ଆଉ ଏଇଟା ପାର୍କିଂ ଏରିଆ ଟିକେ ଭଲ୍ ଅଛେ, ମାନେ ସଫା ସୁତୁରା ଭଲ୍ ଲାଗୁଛେ। ତ ଆମେ ଏଛନି ବୋଟିଂ କରିକିରି ସେଣ୍ଟ ମେରି ଆଇଲ୍ୟାଣ୍ଡ ଯିମୁ, ଠିକ୍ ଅଛି? ତ ଆପଣମାନେ ଆଗକେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଏଇଟା ହଉଛି ଟିକେଟ୍ କାଉଣ୍ଟର, ଆଉ ଏନୁ ଟିକେଟ୍ ନେଇକିରି ଆମେ ହେନେ ଯେନ୍ ବୋଟ୍ ଅଛି, ହେ ବୋଟ୍‌ରେ ବସିକିରି ଯିମୁ ଆଇଲ୍ୟାଣ୍ଡ। ଇ ଯେନ୍ ବୋଟ୍‌ଟା ଆପଣମାନେ ଦେଖୁଛନ୍, ହେଟା ଫିଶିଂ ବାଲା ବୋଟ୍ ଏ। ଏଛନି ସମସ୍ତେ ମାନେ ମାଛ୍ ଧରିକିରି ଆସୁଛନ୍। ଉଡୁପି, ମ୍ୟାଙ୍ଗଲୋରରେ ମାଛ, ମାନେ ସି ଫୁଡ୍ ବହୁତ ଫେମସ୍ ଏ। ତ ଏନେ ବହୁତ ଭେରାଇଟିର ମାଛ ମାନେ ବି ମିଲସି। ତ ଏଛନି ଆମର୍ ବୋଟ୍ ବି ରେଡ଼ି ହେଇଗଲାନ, ବହୁତ ଜଣ ବୋଟ୍‌ରେ ଚଢ଼ି ଗଲେନ। ଆଉ ଏଛନି ଆଉ କିଛି ଟାଇମ୍ ପରେ ବୋଟ୍ ଷ୍ଟାର୍ଟ ହେବା। ସମସ୍ତେ ଲାଇଫ୍ ଜ୍ୟାକେଟ୍ ପିନ୍ଧଲା ପରେ, ସମସ୍ତଙ୍କର ଲାଇଫ୍‌ର ସେଫ୍ଟି ନେଇ ସାରିଲା ପରେ ବୋଟ୍ ଷ୍ଟାର୍ଟ କରବା। ଆମର ଆମର୍ ବୋଟ୍ ଏଛିନି ଷ୍ଟାର୍ଟ ହେଇଗଲାନ, ଆଉ ବୋଟ୍ରେ ପୁରା ଡିଜେ ବାଲା ମ୍ୟୁଜିକ୍ ବାଜୁଛେ, ପୁରା ମସ୍ତ ଲାଗୁଛେ। ଆଉ ସାଇଡ଼୍ରେ ଦେଖୁନ୍, ପୁରା ନଡ଼ିଆ ଗଛ ମାନେ ଅଛେ, ଭ୍ୟୁ ପୁରା ମସ୍ତ ଅଛେ। ସମୁଦ୍ର ମଝିରେ ଆମେ ଯାଉଛୁଁ। ଆଉ ଇ ସାଇଡ଼୍ରେ ଯେନ୍ ଆପଣମାନେ ଦେଖିପାରୁଛନ୍, ରାଇଟ୍ ସାଇଡ଼୍ରେ ପୁରା ୱାକ୍ we, ହେଟା ମାଲପେ ବିଚ୍ର ୱାକ୍ we, ଯେନେ କି ଚାଲିକରି ଟିକେ ସମୁଦ୍ର ମଝିକେ ଯାଇପାରବେ ଆଉ ଫଟୋ ଫଟୋ ବି ନେଇପାରବେ। ତ ବହୁତ ହି ବଢ଼ିଆ ଲାଗୁଥିଲା। ଆମେ ସାମ୍ନାରେ ଠିଆ ହେଇଥିଲୁ, ସାମ୍ନାରୁ ବହୁତ ହି ପବନ ଆସୁଛେ। ତ ଯେତେବେଲେ ମାନେ ବହୁତ ଜୋରସେ ପବନ ଆସୁଥିଲା, ମାନେ ଏଇଟା ଟିକେ ହଲି ଯାଉଥିଲା, ବୋଟ୍ଟା ଟିକେ ହଲି ଯାଉଥିଲା। ଆଉ ପୁରା ମୀନା ବଜାର ଏତେ ରେଣ୍ଟି ବସୁଁ ଆମକୁ ଲାଗ୍ସି, ହେନ୍ତା ହିଁ ଲାଗୁଥିଲା। ଭଲ୍ ବି ଲାଗୁଥିଲା, ଡର ବି ଲାଗୁଥିଲା, କିନ୍ତୁ ଡରବାର କିଛି ନା। ସେମାନେ ବହୁତ ପ୍ରିକସନ୍ର ସହିତ ଆମକୁ ନେଇକରି ଯାଉଛନ୍। ସମସ୍ତେ ଲାଇଫ୍ ଜ୍ୟାକେଟ୍ ପିନ୍ଧିଛନ୍ ଆଉ ସମସ୍ତେ ବହୁତ ଏନ୍ଜୟ ବି କରୁଛନ୍। ତ ଆପଣମାନେ ବି ଇ ସିନ୍କେ ଏନ୍ଜୟ କରୁନ୍। ଆପଣମାନେ ଦେଖିପାରୁଛନ୍, ସାମ୍ନାରେ ଯେନ୍ ଅଛେ ଗଛ୍ ଲେଖା, ଗଛ୍ ମାନେ ଯେନ୍ ଅଛେ, ହେଇଟା ହଉଛେ ଆଇଲ୍ୟାଣ୍ଡ। ତ ପୁରା ଦୂରରୁ ଟିକେ ଧୂଆଁ ଧୂଆଁ ଲେଖା ଦିଶୁଛେ, କିନ୍ତୁ ପାଖକେ ଗଲେ ହେଟା ଜନା ପଡୁଛେ କି ଆଇଲ୍ୟାଣ୍ଡ ଏ ବୋଲି। ଆଉ ଦେଖୁନ୍, ସାଇଡ଼୍ରେ ପୁରା ମସ୍ତ ୱାଟର ରାଇଡ୍ ମାନେ ବି ଅଛେ। ଆଉ ଏଛିନି ଆମେ ଆଇଲ୍ୟାଣ୍ଡ ଆଉ 5-10 ମିନିଟ୍ରେ ପହଞ୍ଚି ଯିମୁ। ଆଉ ଏଇ ଯେନ୍ ସାମ୍ନାରେ ଛୋଟ ବୋଟ୍ଟା ଆସୁଛେ, ସେ ଛୋଟ ବୋଟ୍ରେ ଆମେ ଇ ବଡ଼ ବୋଟ୍ ନୁ ଉତରି କରି ଆଉ ଗୁଟେ ଛୋଟ ବୋଟ୍କେ ଟ୍ରାନ୍ସଫର୍ ହେଇକରି ଯିମୁ। କାଏଁଯେ କି ପୁରା ବଡ଼ ବୋଟ୍ ସେ ନଦୀର କିନାରାକେ ନେଇ ନି ପାରନ୍, ତ ହେଥିଲାଗି ବଡ଼ ବୋଟ୍ ନୁ ଆମେ ଛୋଟ ବୋଟ୍କେ ଯିମୁ। ତାରପରେ ଛୋଟ ବୋଟ୍ ଆମକୁ ଆଇଲ୍ୟାଣ୍ଡ ପାଖ ତକ୍ ପହଞ୍ଚେଇ କରି ନେଇକରି ଯିବେ। ನೋಡಿ, ಹಲೋ, शू ಎಲ್ಲ बिच्ची ಕೈಯಲ್ಲಿ ಇಟ್ಕೊಳ್ಳಿ, शू बिच्ची ಕೈಯಲ್ಲಿ ಇಟ್ಕೊಳ್ಳಿ, शू निकाल के हाथ में पकड़ो, पानी में उतरने के उधर। शू ಎಲ್ಲ ಬಿಚ್ಚಿ ಕೈಯಲ್ಲಿ ಇಟ್ಕೊಳ್ಳಿ. ଏଇ ହିରୋଟା ଠିଆ ହେଇଛି ଆଗରେ ଦେଖ, ମସ୍ତ ଠିଆ ହେଇଛି ସେ, ଅଣ୍ଟା ହାତ ଦେଇକି। ଜୋକି, ଜୋକି। ଟିକେ ହଲି ଯାନ୍ତା, ପଡ଼ି ଯାନ୍ତା, ପାଣିକୁ। ଫେର୍ ଆଉ ଗୋଟେ ଗେମ୍ ଅଛି, ମାନେ ଗେମ୍ ମାନେ ସେ ଭିତରେ। ପାଣି କିଏ କିଏ ପିଇବ ଯଦି ପିଇଦିଅ, ପ୍ଲାଷ୍ଟିକ ଭିତରକୁ ନେଇ ହେବନି। ଜୋକେ ଜୋକେ ପିଇଦିଅ। ଆମେ ଏଛିନି ବୋଟ୍ରୁ ଉତରି କରି ସେଣ୍ଟ ମେରି ଆଇଲ୍ୟାଣ୍ଡ ପହଞ୍ଚି, ଆଉ ଏନେ ବିଲକୁଲ ବି ପ୍ଲାଷ୍ଟିକ କି ପଲିଥିନ୍ କିଛି ଆଲାଉ ନି ନା, ତ ଆପଣମାନେ ହେଇଟା ଧ୍ୟାନରେ ରଖିବେ। ଯଦି ପ୍ଲାଷ୍ଟିକ ପଲିଥିନ୍ କିଛି ନେଇକିରି ଆସୁଛନ୍ ବେଲେ ନି ଆନବେ, ଆଉ ଏନ୍ ସାଇଡ୍ ରଖବାର୍ ଲାଗି ବି ଅଛେ। ଆଉ ଏଇଟା ତାର ହଉଛେ ମାଲପେ ବିଚ୍, ଆଉ ଆମେ ଏନେ ଆଇଲ୍ୟାଣ୍ଡକେ ଆସିଛୁ। ତ ଏଛିନି ଯିମା, ଚାଲୁନ୍ ଆଇଲ୍ୟାଣ୍ଡ ଭିତରକେ। କ୍ୟାମ୍ପ ଯାଇଥିଲେ ଟିକେଟ କାଟିଦେବ, ପ୍ଲାଷ୍ଟିକ ticket, ticket, ticket. Ticket ಬೇಡ, ಟಿಕೆಟ್ ಬೇಡ. ಓನ್ಲಿ ಪ್ಲಾಸ್ಟಿಕ್ ಬ್ಯಾನ್. ಕ್ಯಾಮೆರಾ ಇದ್ರೆ ಟಿಕೆಟ್ ಮಾಡಬೇಕು. Camera ticket? ହଁ, ଟିକେଟ। ହଁ। ଏନ୍ କିଛି କ୍ୟାମେରା ପଡୁଛି। कितना टिकट, कितना? ବିଜୁ, ଟାୱେଲଟା ମତେ ଦିଅ, ମୁଇଁ ଉଡ଼ମି। ଆରେ ଭଲ୍ ତ? ଠିକ୍, ଠିକ୍। ଅଜୁ, କେନ୍ତା ଲାଗୁଛେ ମାଲପେ ବିଚ୍? ଏକ ନମ୍ବର। ଏକ ନମ୍ବର। ଇଆଡ଼ା, ଇଆଡ଼ା। ଆମର ପୁରୀ ବିଚ୍ ନୁ ଭଲ୍ ଅଛେ, କେନ୍ତା ଅଛି? ଓକେ, ଓକେ, ପୁରୀ ବିଚ୍ ଫାର ବେଟର। ପୁରୀ ବିଚ୍ ଫାର ବେଟର ହେ ନା? ପୁରୀ ବିଚ୍ ଗାଧବାର୍ ଲାଗି ଭଲ୍ ଅଛେ। ଏଟା ବୁଲବାର୍ ଲାଗି ଠିକ୍ ଅଛେ। ଖାଲି ବୁଲି ହେବା, ଏନେ ଗାଧବାର୍ ଲାଗି? ନୋ, ନୋ, ନୋ। ମାନେ କାଏଁ କି ଲହଡ଼ି ନି ଆସବାର, ମାନେ। ହଁ, ୱେଭ୍ସ ନି ନୁହେଁ ନା। ହଁ, ମାନେ କାଏଁ କି ନଦୀରେ ଗାଧଲା ଲାଗି ଲାଗବା ଏଇଟା। ହଁ। ଷ୍ଟିଲ୍ ୱାଟର ଟାଇପର ଅଛେ। କିନ୍ତୁ ଠିକ୍ ଅଛେ, ମାନେ। ଠିକ୍ ଅଛେ, ବୁଲବାର୍ ଲାଗି ଠିକ୍ ଅଛେ। ବୁଲବାର୍ ଲାଗି ଠିକ୍ ଅଛେ। ଆଉ ବହୁତ ବହୁତ ଖରା ହଉଛେ। ପୁରୀ ବିଚ୍ ରେ ଟିକେ ଥଣ୍ଡା ଲାଗ୍ସି, କିନ୍ତୁ ଏନେ ବହୁତ ଖରା ହଉଛେ। ଆମେ 2-3 ମାସ ଆଗରୁ ପଣ୍ଡିଚେରୀ ବି ଯାଇଥିଲୁ, ଆପଣମାନେ ଦେଖିଥିବେ ଭିଡ଼ିଓ ମାନେ। ତ ପଣ୍ଡିଚେରୀର ବିଚ୍ ଆଉ ଉଡ଼ୁପିର ବିଚ୍ରେ ବହୁତ ଆମକୁ ଡିଫରେନ୍ସ ଲାଗଲା, କାହିଁକି ପଣ୍ଡିଚେରୀରେ ଖାଲି ନର୍ମାଲ୍ ବିଚ୍ ଥିଲା, କିନ୍ତୁ ଇନେ ମାନେ ପଥର ମାନେ ବହୁତ ଅଛେ, ମାନେ ବିଚ୍ରେ ହିଁ ପଥର ଅଛେ। କିନ୍ତୁ ପଣ୍ଡିଚେରୀ ରକ୍ ବିଚ୍ରେ ଅଟୋ ମାନେ ନ୍ୟାଚୁରାଲ୍ ପଥର ନୁହେଁ, ସେଟା ଆର୍ଟିଫିସିଆଲ୍ ପଥର ମାନେ ଆନିକି ରଖିଛନ୍। କିନ୍ତୁ ଇଟା ମାନେ ଆଇଲ୍ୟାଣ୍ଡ ଆଏ ନା, ତ ବହୁତ ସାରା ପଥର ଅଟୋମେଟିକ୍ ଇନ ଅଛେ। ଆଉ ବହୁତ ସାରା ଶାମୁକା ମାନେ ଅଛନ୍, ଶାମୁକା ମାନେ ଭାଙ୍ଗି ଭାଙ୍ଗିକିରି ସେଟା ଗୁଣ୍ଡ ହେଇକିରି ସେଟା ବାଲି ଲେଖେ ହେଇଯାଇଛେ। ଆଉ ବହୁତ ସାରା ଏଇ ପଥର ସାଇଡ଼୍ ସାଇଡ଼୍ ମାନେ ବି ଲାଗିଛନ୍। ତ ବହୁତ ଅଲଗା ଲାଗଲା ଆମକୁ ଉଡ଼ୁପିର ବିଚ୍ ଆଉ ପଣ୍ଡିଚେରୀର ବିଚ୍ ଭିତରେ। ଆଉ ପାନି ବହୁତ ହି ବଢ଼ିଆ ଅଛେ, ପୁରା ବହୁତ ସୁନ୍ଦର ପାନି, ପୁରା ସଫା, କ୍ରିଷ୍ଟାଲ କ୍ଲିୟର ପୁରା। ଏଇଟା ଆଇଲ୍ୟାଣ୍ଡରୁ ଆଗକେ ଆଗକେ ଗଲେ ଏଇଟା ଆଉ ଗୋଟେ ମସ୍ତ ଜାଗାଟେ ଆମେ ପାଇଲୁ ଏଇଟା, ଯେନେ କି ନୋ ଏଣ୍ଟ୍ରି ଲେଖା ହେଇଛି, କିନ୍ତୁ ଆମେ ପଲେଇ ଆସିଛୁ। ବହୁତ ହି ସୁନ୍ଦର ଲାଗୁଛି ଦେଖୁନ୍, ବହୁତ ସୁନ୍ଦର ଲାଗୁଛି। ଫଟୋ ଫଟୋ ଉଠାବାର୍ ଲାଗି ଭଲ ଲୋକେସନ୍ ଅଛି। ସମସ୍ତେ ଆସୁଥିଲେ ବୋଇଲେ ଆସିଛୁ। ତ ଦେଖୁନ୍, ବହୁତ ସୁନ୍ଦର ଅଛି, ଟିକେ କମ୍ ଜଣ ବି ଅଛନ୍ ଏନେ। ଆମେ ଏଇଟା ବିଚ୍ରୁ ବୁଲି ବୁଲା ସାରଲୁ, ଏଛିନି ଯାଉଛୁ ଆମର ଗାଡ଼ି ପାଖକେ। ବହୁତ ଟାଇମ୍ ହେଇଗଲାନ, ମାନେ ଫଟୋ ଆଉ ଭିଡ଼ିଓ ଚକ୍କରରେ ଏତେ ଟାଇମ୍ ହେଇଗଲାନ। ଏଛିନି ଆମେ ଆଗକେ ଯାଉଛୁ, ତାପରେ କେନେ ଗୋଟେ ଲଞ୍ଚ କରମୁ। ନାଇଁ, ନାଇଁ, ଟିକେ ସିଆଡ଼େ କରବା ନା, ତାର ମୋଟରଟା ସେ ଲାଗିଛେ। ନାହେଲେ ବାଲ୍ଟି ଫସିଯିବା ମୋଟର ନା। ଛୁଆରା ପଲେଇ ଯାଉଁ। ଆଗେ ପଲେଇ ଆସବା, ଟିକେ ଚାଲଲା ବେଲେ। ଆଗେ ପଲେଇ ଆସ। ଏଇଠି ପଲେଇ ଆସ, ଆଗେ ପଲେଇ ଆସ। ସବୁ ପଲେଇ ଆସବେ ତ। ସମସ୍ତେ ପଲେଇ ଆସବେ ଏନକେ। ହଁ, ଆମେ ଆସବେ। ନେକ୍ସଟ। ଆମେ ଏଛିନି ଡଙ୍ଗାରେ ଚଢ଼ି ଯାଇଛୁଁ ସମସ୍ତେ। ଆଉ ଏଛିନି ଛୋଟ୍ ବୋଟ୍ରୁ ନେଇକରି ବଡ଼ ବୋଟ୍କେ ନେଇକରି ଯିବେ ଆଉ ଆମକୁ ମାଲପେ ବିଚ୍ରେ ପହଞ୍ଚେଇ ଦେବେ। ଏଟା କିଏ? अपन बोला। ହଁ, ତୁମର ସାଇଡ୍ରେ। ଫିଶୁ। ଫିଶୁ ଖାଇବ? ଆମେ ସେମିତି ଦେଖି।